ମା ଘଣ୍ଟେଶ୍ୱରୀର୍ ଗୁଟେ ସତ୍ ଘଟଣା ଇଟା। ସଫା ମନେ ଭକ୍ତିଭାବେ ମା ଠାନେ ଘଣ୍ଟି ଚଢ଼ାଲେ ମା ଶୁନ୍ସନ୍ ଭକ୍ତର୍ ଗୁହାରି। 7 ବର୍ଷର୍ ତଲର୍ କଥା ଇଟା। ବେଲ୍ଜୁରୀରେ ରହୁଥିଲେ ସୋହନ ବାବୁ ଆଉ ତାଙ୍କର୍ ସ୍ତ୍ରୀ ଶାନ୍ତି। ବିହା ହେବାର୍ 12 ବରଷ୍ ହେଇଯାଇଥିଲେ ବି ତାକର୍ କିଛି ସନ୍ତାନ୍ ନାଇଁ ହଉଥାଇ। ବହୁତ୍ ଡାକ୍ତର୍ ଫାକ୍ତର୍, ବଇଦ୍ ଗୁନିଆ ସବୁ ଦେଖେଇଥିଲେନ, ହେଲେ କେନ୍ସିଥି କିଛି ଫାଏଦା ତାହାକୁ ନାଇଁ ମିଲୁଥାଇ। ଦିନେକର୍ କଥା, ସୋହନ ବାବୁ ଆଉ ଶାନ୍ତି ଚିପିଲ୍ମା ମା ଘଣ୍ଟେଶ୍ୱରୀଙ୍କୁ ଦର୍ଶନ କରି ଯାଇଥିଲେ। ମା ଘଣ୍ଟେଶ୍ୱରୀଙ୍କର୍ ବିଷୟରେ ଶାନ୍ତି ଅନେକ୍ କଥା ଶୁନିଥିଲା। ମା ଠାନେ ଘଣ୍ଟି ଚଢ଼ାଲେ ମା ଗୁହାରି ଶୁନ୍ସନ୍ ବୋଲି ବି ଶୁନିଥିଲା। ଏତ୍କେ ସେ କେତେ ହେର୍ ଗୁହିର୍ କରି କରି ମା ଠାନେ ଶାନ୍ତି ଆଉ ସୋହନ ବାବୁ ଘଣ୍ଟି ବାନ୍ଧିଥିଲେ। "ମା'ଗୋ, ମୋର୍ ଘରେ ସନ୍ତାନ୍ଟେ ହଉ" ବୋଲିକରି କେତେ ହେର୍ ଗୁହିର୍ ବିନ୍ତି କରି କରି ଘଣ୍ଟି ବାନ୍ଧିଥିଲେ। ଏଜ୍ ତାର୍ ଝି'କେ 6 ବର୍ଷ ହେଲା। ମା'ଙ୍କର୍ କୃପାନୁ ପାଇଥିବାର୍ ଲାଗି ତାର୍ ଝି'ର ନାଁ ଦେଇଛେ ମା'ଙ୍କର୍ ନାଁ ହିସାବେ ଈଶ୍ୱରୀ। ଆପଣମାନେ କମେଣ୍ଟ କରିବେ, ଆପଣମାନେ କେଭେ ଘଣ୍ଟେଶ୍ୱରୀ ଯାଇଛନ୍ କେଁ? ମା ଠାନେ ଗୁହାରି କରିଛନ୍ କେଁ? ମା ଆପଣମାନଙ୍କର୍ ଗୁହାରି ଶୁନିଛନ୍ କେଁ? କମେଣ୍ଟରେ ବତାବେ ଆଉ କମେଣ୍ଟରେ "ଜୟ ମା ଘଣ୍ଟେଶ୍ୱରୀ" ବୋଲି ବି ଲେଖିଦେବେ। ଜୟ ମା ଘଣ୍ଟେଶ୍ୱରୀ।